ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ଥିବେ। ଆଜି ଦିନ ହେଇଗଲାନ ମଙ୍ଗଳବାର ଆଉ ତାରିଖ ହେଇଗଲାନ 31 ତାରିଖ। ତ ଏଇଟା ମୋର୍ ପୂଜା ପାଠ ସବୁ ସରିଛେ, ଖାଲି ଭାତ୍‌କେ ଭୋଗ ଲଗାବାର ଅଛି, ଆପଣମାନଙ୍କୁ ଦେଖାମି ସେଟା। ଆଉ ଆପଣମାନେ ଭୋଗ ଲଗାସନ୍ କି ନାଇଁ ଯେ ମତେ କମେଣ୍ଟ ବକ୍ସରେ ଜଣାବେ। ସମସ୍ତେ କରସନ୍ କାଁ ସମସ୍ତଙ୍କର ଭାଲେ। ଆଉ ସେଟା ତ ଲଗାବାର ଗୁଟେ ଅଛେ, ନିୟମ ଲେଖା ହେଇଛେ, ତ କେନ୍ତା କରସନ୍ ଯେ ବତାବେ। ଆମେ ତ ଲଗାସୁଁ ବାସି ପଖାଲ ଆଉ ଉଇଲର ଭୋଗ। ଆଉ କେତେ ଲୋକ୍ ତ ବସନ୍ କି ଶୁଖା ମାଛ୍‌କେ ଭୋଗ ଲଗାବ, ଆରି ଦିନ ବସନ୍। ତ ଶୁଖା ମାଛ୍ ଆଉ ବାସି ପଖାଲକେ ଭୋଗ ଲଗେଇକରି ସେଟା ଖାଏସନ୍ ବସନ୍। ତ ଯେନ୍ ମାନେ ମାଛ୍ ନାଇଁ ଖାନ୍, ସେମାନେ ଉଇଲରେ ବି ଲଗେଇ ଦେସନ୍। ତ ଆମେ ଉଇଲରେ ଲଗାସୁଁ, ଆମେ ମାହାପୁରୁ ଘରକେ ମାଛ୍ ନାଇଁ ନଉଁ ଏକା। ଆଉ ଅଏଁସାଟା ଯେନ୍ତା କଲେ ବି ମାଛ୍ ଆଏ, ହେ ଅଏଁସା ହଉଛି। ତ ପିଆଜକେ ଅଏଁସା ବଏଲେ ବି ସେଟା ଆଉ ଘରା ନାଇଁ ଯିବାନ, ହେତେ ତାମାନେ ଖରାପ୍ ନାଇଁ ଲାଗେ ନିଜକେ। ମାନେ ନିଜକୁ ନିଜେ ନା ସଫା ଲାଗୁଥିବା ଗୁଟେ ହେନ୍ତା ଜିନିଷଟେ ଆମେ ଲଗେଇ ଦେସୁଁ। ତ ଚାଲୁନ୍ ଆଉ ଲଗାମା। ଆଉ ଇଟା ଦେଖୁନ୍, ମିଲ୍କି ବି ପଲେଇ ଆସିଛେ ଇହାଚିନିକା। ମିଲ୍କି ଏବେ ଟିକେ ବଢ଼ିଆ ପର୍ ଉଠୁଛେ, ତାର୍ ମାମୁଁ ଗାଁ ଗଲା ଦିନୁ ଆସେ ନା ମିଲ୍କି। ଏ ଇଆଡ଼େ ଦେଖ, ଇଆଡ଼େ, ଇଆଡ଼େ, ଇଆଡ଼େ ଦେଖ। ଉଠୁ, ଉଠୁ, ଠିଆ ଉଠ। ତ ମିଲ୍କି ଏବେ ଟିକେ ଜଲ୍ଦି ଉଠୁଛେ ନା ମିଲ୍କି? ତ ଇଟା ଦେଖୁନ୍, ପାଇ ହେଇଯାଇଛେ। ଆଉ ସେ ସିଧା ଉଠଲେ ବି ମହାପୁରୁ ଘରକେ ଯାଉଛେ, ମହାପୁରୁ ଘରେ ସମସ୍ତେ ଥିସୁଁ, ତ ମହାପୁରୁ ଘରକେ ଡାଇରେକ୍ଟ ଯାଉଛେ ବି। ଆଉ ଏଇଟା ଦେଖୁନ୍, ପାଇ ହେବା କେନ୍ତା ହଉଛେ, ତା ଲୁଦୁ ବୁଦୁ ହେଇଯାଉଛେ ସକାଲୁ ଉଠଲାକେ ସେ। ଏନ୍ତା ହଉଛେ ଦେଖୁନ୍, ଲାଡ଼ ଗଲା। ତାର୍ ମା ନୁ ହେନ୍ତା ନି ହୁଏ, ଯେନ୍ତା ହଉଥିବା ଯେ ପୁରା ପଲେଇ ଆଇବା। ଆଉ ତାର୍ ମା ନି ହୁଏ ବେଲେ କାଣା କି ହେସି ହେନ୍ତା ନି, ସେ ନି ହୁଏ ନି ଯେ, ଟିକେ ହେସି ହେଲେ ନି, ହେତେ ନି ହୁଏ। ତାର୍ ମା ନ ଥିବା ବେଲେ ବି ଇ ଲୋକ୍ ଡାକବ ତ ପଲେଇ ଆଏସି ଆଉ ହେନ୍ତା ହଉଥିବା। ଆଉ ଚାଲୁନ୍, କାଣା କାଣା ହଉଛେ ଦେଖମା ଦିନ ଯାକ, ଯାଣା ବି ହେବା ଆପଣଙ୍କ ସାଙ୍ଗେ ମୁଇଁ ସେୟାର କରମି, ଭିଡ଼ିଓକେ କଣ୍ଟିନ୍ୟୁ କରିଥାଉନ୍। ତ ଇଟା ଦେଖୁନ୍, ବାସି ପଖାଲ୍ ଆନଲେ ନ ମହାପୁରୁ ଘରକେ। ଆଉ ଇନେ ସେମାନେ ଲଗଉଛନ୍ ଭୋଗ, ମୋର୍ ଜେଠେନ୍ ଯେନ୍ଟା ସେମାନେ ଲଗଉଛନ୍। ଆଉ ନାଇଁ ହେଲେ ସେମାନେ ନାଇଁ ଲଗାଲେ ବି ମୁଇଁ ଲଗେଇ ଦେସି, ହେନ୍ତା କିଛି ନାଇଁସି କି ଯିଏ ବି ଲଗାଲେ ଚଲସି ଇଟା। ତ ମୁଇଁ ଯେତେବେଲେ ମୋର୍ ପୂଜା ପାଠ୍ ଟିକେ ଥିସି ନେ, ତ ମୁଇଁ ନାଇଁ ଲଗାଲେ ସେମାନେ ଲଗାସନ୍। ଆଉ ସେମାନେ ବି କରି ସାରିଥିଲେ ନ ସାଡ଼େ ଦେଖୁନ୍ ମଙ୍ଗଳବାର ପୂଜା। ଆଉ ମୋର୍ ବହି ଟିକେ ପଢ଼ବାର୍ ବାକି ଥିସି, ତ ସେଥିର୍ଲାଗି ବୋଲି ମତେ ଡେରି ହେସି। ଆଉ ମୁଇଁ ବି ମଙ୍ଗଳବାର ଦିନ ଗୁଟେ ବତୀଟେ ଜାଲସି ଏକା। କାଏଁଥିର୍ ଲାଗି କି ମତେ ହେନ୍ତା ସପନ୍ ମାନେ ହେସି ପ୍ରାୟ, ତ ସେଥିର୍ ଲାଗି ମତେ ବେଶୀ ଦେବୀ ସପନ୍ ମାନେ ହେସି, ତ ସେଥିର୍ ଲାଗି ବୋଲିକରି ମୁଇଁ ମଙ୍ଗଳବାର୍‌କେ ମଙ୍ଗଳବାର ବତୀଟେ ଜାଲସି। ନାଇହେଲେ ତ ମୁଇଁ ହେନ୍ତା କିଛି ନାଇଁ ଜାନୁଥାଇ କି ପୂଜା ପାଠ୍ ଏନ୍ତା କରବାଟା, ଖାଲି ଏକାଦଶୀ ଗୁଟେ ଜାନୁଥିଲି ଆଉ ଏନ୍ତା ଦେବୀ ଦେବାଟା ନାଇଁ ଜାନିଥାଇ। ତ ମୁଇଁ ସେଥି ଦିନୁ ତା ଦେବୀ ନ ଦେଖୁନ୍ ବତୀଟେ ବି ଜାଲି ଦେଇଛେଁ। ଆଉ ମୋର୍ ପୂଜା ପାଠ୍ ବି ହେଚିନି କରା ସବୁ ସରଲାନ। ସେମାନେ ବି ଭୋଗ ଲଗେଇକରି ଗଲେନ ମୋର୍ ଜେଠେନ୍, ତାପରେ ଆମେ ଯାଇକରି ଖାଏମୁ, ଖାଇସାରଲେ ଯାଇକି। ତ ଇଟା ଦେଖୁନ୍, ମିଲ୍କି ଫେର୍ ଗାଧୁଛେ। ଇଟା ଦିନର୍ 12 ବଜେର ଟାଇମ୍, 12, ହଁ, 12 କି 12:30 ବଜେର ଟାଇମ୍। ମିଲ୍କିର ଟବ୍ ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ଆଉ ସେ ଆରାମସେ ଇନେ ଗାଧୁଛେ, ଆଉ ଉଠବାର୍‌କେ ସେ ମନ୍ ବି ନାଇଁ କରବାର୍। ଇଥି ଏତେ ପାଏନ୍ ଧରୁଛେ ନାଇଁ କହନ, କେତେଟେ ପାଏନ୍ ଦେଖୁନ୍, ଅଧା ଟବ୍ ବେଲକି କେଡ଼ିଟେ ତାମାନେ ତାର୍ ଗୁଲି ଅଛେ ନାଇଁ କହନ, ବହୁତ୍‌ରେ ପାଏନ୍ ଧରୁଛେ। ତ ପାଏନ୍ ଯଦି ଆସ୍ଲା ବେଲେ ଯଦି ପାଏନ୍ ରୁକି ଦେଇଥିବ ତ ଭଲ୍ କଥା, ଯଦି ନାଇଁ ରୁକବ ତ ଅଧା ଟାଙ୍କିର ସିଣ୍ଟେକ୍ସର ପାଏନ୍ ବି ସରିଯିବା। ତ ଇଟା ହେନ୍ତା ହେଇଛେ, ଆଜି ବହୁତ୍‌ଟେ ପାଏନ୍ ଟିନ୍ ମାନଙ୍କରଟା ଯାହା ଥିଲା ସବୁ ରୁକା ହେଇଛେ। ତ ତାହାକେ ମୁଇଁ ବୋଲଛେ ଯେତେବେଲେ ପାଏନ୍ ଆସ୍ବା ନେ, ତାର୍ ମା'କେ କହୁଛେଁ କି ସେତେବେଲେ ପାଏନ୍‌ଟା ରୁକିଦେବ, ଭରିଦେବ ବୋଲଛୁଁ। ତ ହେନ୍ତା କରିବେ ନ। ତାହାକେ ରଖିକରି ପାଏନ୍ ଟିକେ ଭରିଦେଲେ ସେ ଆରାମସେ ଗାଧବା। ଗାଧଲା ପାଏନ୍‌ଟା ଦେଖୁନ୍, ଛୁଆମାନଙ୍କର ଗାଧଲା ପାଏନ୍ କିଛି ବି କରି ନାଇଁ ହୁଏ, ତ ସେଟାକେ ଫେର୍ ଫିକବାର୍ ଥିସି। ତ ସେଥିର୍ ଲାଗି ବୋଲିକରି, ନାଇଁ ହେଲେ ତ କିଛି କଥା ନାଇଁ ସେ, ଯଦି ବାକି କାଣା କାଣା କରି ହଉଥିତା ବେଲେ ଛୁଆମାନଙ୍କର ଗାଧଲା ପାଏନ୍ ପ୍ରାୟ ନାଇଁ କରନ୍ କିଛି ବସନ୍, ଗୋଡ଼ ହାତ୍ ବି ନାଇଁ ଧୁଅନ୍ ବସନ୍, ଛୁଆମାନେ ଶୁଖି ଯାଏସନ୍ ବସନ୍, ସେଥିର୍ ଲାଗି ବୋଲି କିଛି ନାଇଁ କରନ୍। ଇଟା ଦେଖୁନ୍, ମୁଇଁ ଶାଢ଼ୀ ପଟା ମୋର୍ ଚତୁଛେଁ, ଯେନ୍ ପିନ୍ଧାଟା ସବୁ ଯାକର୍ ପଡ଼ିଥିଲା। ଭାବୁଛେଁ କାଚି ଦେମି ବୋଲି, ହେଲେ ଏନ୍ତା ହି ଗଦା ହେଇଥିଲେ ଦେଖୁନ୍ ବେଲେ ଭଲ୍ ନାଇଁ ହୁଏ, କୁରକୁଟି ହେଇଯାଏସି। ତ ମୁଇଁ ତାହାକେ କାଁ କରସି, କୁରକୁଟି ବେଲେ କାଣା କି କୁଚା ଲୁଚା କୁଚା ଯେନ୍ ହେଇଯାଏସି ନେ, ମତେ ହେନ୍ତା ହେଲେ ଟିକେ ଭଲ୍ ନାଇଁ ଲାଗେ। ସେଥିର୍ ଲାଗି ମୁଇଁ କାଚଲାଟା ମାନେ ବି ଚଉତି ଚଉତି ଥୁଇ ଦେଇଥିସି। ଆଉ ଇ ଶାଢ଼ୀଟା ମୁଇଁ ଆନିଥିଲି ଦଶହରା ମାସେ, ଆଉ ମୋର୍ ମାମୁଁ ଘରେ ଦେଇଥିଲେ ଇ ଶାଢ଼ୀଟା। ତ ମୋର୍ ଡବଲ୍ ଶାଢ଼ୀ ହେଇଗଲା। ମୋର୍ ଭାଇ ଗୁଟେ ଦେଲା 5000କେ ଗୁଟେ ଶାଢ଼ୀ, ଆଉ ଇଟା ମୋର୍ ମାମୁଁ ଘରେ ଗୁଟେ ଦେଲେ, କେତେକେ ଯେ ମୁଇଁ ନାଇଁ ଜାନି। ବାକି ମୁଇଁ ଯେନ୍ ଆନଲି ଶାଢ଼ୀଟା ମତେ ବହୁତ୍ ହି ଖରାପ୍ ଲାଗଲା। କାଏଁଥିର୍ ଲାଗି ଦେଖୁନ୍, 5000, 6000 ଦେଇକି ଶାଢ଼ୀଟେ ଘିନବ, ସେଟା ସୁନା ଟିକେ ହେଲେ ଘିନିଥିଲେ ଲାଭ୍ ଦିଶିତା ବୋଇଲି, ଆଉ ମୁଇଁ କେତେ ଟିକେ ପସ୍ତେଇ ହେଲି। ମନ ତ ସୁନା ବି ହେନ୍ତେ ନାଇଁନ, ତ ସେଥିର୍ ଲାଗି ମୁଇଁ ସୁନା ଟିକେ ଘିନିଥିଲେ ପଛେ ଭଲ୍ ହେଇଥିତା ବୋଇଲି, ଆର୍ ପଛେ ଭାବଲି। ତ ଇଟା ମୁଇଁ ନାଇଁ ଜାନିଥି କି ମୋର୍ ମାମୁଁ ଘରେ ଦେବେ ବୋଲିକରି। ମୋର୍ ମାମୁଁ ଘରେ ପଛେ ଯାଇକି ଦେଲେ। ଯେତେବେଲେ ମୁଇଁ ବିନଗାଁରୁ ଘିନିକରି ଆସ୍ଲି ଶାଢ଼ୀ, ସେତେବେଲେ ଯାଇକି ଇଟା ମୋର୍ ମାମୁଁ ଘରେ ଦେଲେ। ଯଦି ଆଗରୁ ମତେ କହିଥିତେ ଘିନି ଗଲା ବେଲେ ତ ମୁଇଁ ନାଇଁ ବି ଘିନିଥିତି, ଖଣ୍ଡେ ତ ଆନିଥିଲେ ଚଲିଥିତା ବି। ମୁଇଁ ନାଇଁ ଜାନି ବୋଲି ମୁଇଁ ସେଟାକେ ଘିନି ଆନ୍ଲି। ଆର୍ ଆରେ ଦିନ ଆମେ ବଲାଙ୍ଗୀର୍କେ ଆସ୍ବାର୍ ଥିଲା, ସେଥିର୍ ଲାଗି ବୋଲିକରି ମୁଇଁ ଆଉ ଫିରେଇ ବି ନାଇଁ ଯାଇନ। ଯଦି ରହିଥିତି ବି ଆରେ ଦିନ୍ଟେ ତ ଫିରି ଯାଇଥିଲେ ହେଇଥିତା। ନାଇଁ ରହିନ, ଆଉ କାଣା ଫିରାବାର୍ ଅଛେ? ତ ମୋର୍ ଭାଇ ବୋଇଲା କିନି, ହଁ, ନେଇଯା, ଇଥର ତ ଆନ୍ଛୁ, ନେଇଯା। ଆର୍ ଜାନିଥିଲା କା ମାମୁଁ ଘରେ ଦେବେ ବୋଲି ବଏଲା ସେ ନିଜେ। ତ ହେନ୍ତା ବଏଲା କି ମୁଇଁ ଫେର୍ ଧରିକରି ଆଇଛେଁ ଆର୍ ଗୁଟେ ଶାଢ଼ୀ, ସେଟା ବି ନାଇଁ ପିନ୍ଧବାର୍ ତାଲି, ସେଟା ବି ଯେବେ ପିନ୍ଧମି ଆପଣମାନଙ୍କୁ ଦେଖାମି। ତ ଇଟା ଦେଖୁନ୍, ମୁଇଁ ଚଉଥି ଚଉଥାକି ସବୁ ଥୁଇ ଦଉଛେଁ। ଦେଖୁନ୍, ମୋର୍ ଶାଢ଼ୀ ପଟା ବି ସବ୍ ହେନ୍ତା ହେଇଯାଏସି, ତାମାନେ ଭିଜି ବି ଯାଏସି, ତ ମତେ ଡବଲ୍ ତିବଲ୍ ବି ପାଲ୍ଟିବାର୍ କେ ହେସି, ହେନ୍ତା ହେସି ବି। ଆର୍ ଛୁଆ ପିଲାର୍ ଘରେ ଦେଖୁନ୍, ବାଧ୍ୟ ହେନ୍ତା ହେବାର୍ କେ ହଉଛି। ଆର୍ ତାଙ୍କର୍ ସାଙ୍ଗେ ବି ଭିଜି ଯିବ, ତାଙ୍କର୍ ସାଙ୍ଗେ ବି କାଣା ଆର୍ ବି ଧୁଇଲ୍ ମଇଲା ବି ହେବ, ସେମାନେ ଯେନ୍ତା ହଉଛନ୍ ଯେ। ତ ଇଟା ଦେଖୁନ୍, ମୋର୍ ଖଟ୍ ପିଣ୍ଢା ବି ଯେନ୍ତା କରୁଛନ୍ ନାଇଁ କହନ, ଯେତେ ବି ଝାଡ଼ଲେ ସେତେ ହେନ୍ତା ହଉଛେ ଛୁଆମାନଙ୍କର୍ ଠାନେ। ତ କାଁ କରି ହେସି ଆଉ କିଏ ଜାନେ, କିଛି ବି କରି ନି ହୁଏ। ସବୁବେଲେ ଛୁଆ ପିଲା ଯେ, ମୁଇଁ ଏନ୍ତା ଝାଡ଼ୁଥିସି ନ, ଛୁଆମାନେ ଆସିକରି ଉପରକେ ଚଢ଼ିକରି ବହି ପତର୍ ଯାକ ସବ୍ ଛୁଆମାନଙ୍କରଟା କାଢ଼ି ଦେଇକରି ପୁରା ସବୁ କମ୍ପାସ୍, ତାଙ୍କର୍ ସବୁ ଜିନିଷ୍କେ ପକେଇ ପୁକା ବି ଦେଇଥିସନ୍। ଫଟୁ ଫୁଟା ଯାହା ଥିବା ସବୁକେ ଆନିକରି ପକେଇ ଦେଇଥିବେ। ଆଉ ବାବୁ ବାବୁ ବୋଲି ତାହାକେ ଦେଖୁଥିବେ ସବୁ ଛୁଆ। ଆଉ ଫଟୁ ମାନଙ୍କୁ ପିଟୁଥିବେ ବି, ଫଟ୍ ଫଟ୍ ପିଟୁଥିବେ ଯଦି ନାଇଁ ଦେଖି ପାରଲ ତ। ମୁଇଁ ଯେତେବେଲେ ଆଏସନ୍ ଛୁଆମାନେ ଆଏସିଁ, ବାକି ଟିକେ ଡେରି ହେଇଗଲେ ନି ସବୁ କିଛି ଇଆଡ଼୍ ସିଆଡ଼୍ ହେଇଯାଏସି। ଆରୁ ଦେଖୁନ୍, ମୋର୍ ଇଟା କାମ୍ ଧନ୍ଦା ବି ସବୁ ସରଲାନ। ଏତେବେଲେ ବି ବାସି ଭାତ୍ ଟିକେ ଖାଇଦେଲା କି ନି, ଏତେବେଲେ ଟିକେ ଇଟା ଅଲସୁଆ ଅଲସୁଆ ବି ଲାଗୁଥିଲା, ଯେନ୍ଟା କି ଶୁଇବାର୍ କେ ମନ୍ କରୁଥିଲା। ତ ଶୁଇବାର୍ ତ ଏତେବେଲେ ନାଇଁ ହୁଏ, କାଁ କରବ, ଏତେବେଲେ କାମ୍ ଧନ୍ଦା ସରଲେ କି ଫେର୍ ଶୁଇ ହେବା। ଆଉ ଯେନ୍ କାଲେ ମୁଇଁ ଆଉ ଗୁଟେ ସିଲେଇ କାମଟା କରୁଛେଁ, ତ ସିଆଡ଼କେ ମୋର୍ ମନ୍ଟା ଥିସି, ତ ସେଟା କେନ୍ତା କରି ମୁଇଁ ସାର୍ମି ଜଲ୍ଦି ବୋଲସି। ସେଟା ବି ଯଦି ନାଇଁ କାମ୍ ସାର୍ଲ ତ ସିଆଡ଼େ ବି ଦୁଇ ପଇସା ନାଇଁ ମିଲେ, ତ ହେନ୍ତା ହଉଛେ। ଯେନ୍ ଆଡ଼ୁ କାମଟେ କରବାର୍ କେ ହଉଛେ, ତ ସୋଜ୍ ସୋଜ୍ ବସିଥିବ ଯାହା, ଗୁଟେ କାମଟେ ହେଲେ ହଉ ବୋଲସି। ଆଉ ମୁଇଁ ବସିକି ନାଇଁ ରହେ, ମୋର୍ କଥା ତ ମୁଇଁ କହୁଛେଁ, ବାକି ମତେ ଭଲ୍ ନାଇଁ ଲାଗେ, ଯେନ୍ଟା ଗୁଟେ କାମ୍ ହଉ ବୋଲସି। ଆଉ ଇଟା ଦେଖୁନ୍, 1 ବଜେ ଟାଇମ୍, ତ ଆଜି ମାଛ୍ ଅନା ହେଇଛେ। ତ ମାଛ୍ ଅନା ହେଇଛେ ଯେ ମାଛ୍କେ ଭଜା ହଉଛେ, ରନ୍ଧା ନାଇଁ ହୁଏ। ରନ୍ଧା ହେଇଛେ ଯେ ରନ୍ଧା କମ୍ ହେଇଛେ, ଯେନ୍ଟା କି ଖାଲି ବଡ଼୍ ଲୋକ୍ ମାନେ ଖାଇବେ, ଆମେ ତ ଖାଇବାର୍ ନିନ ମଙ୍ଗଳବାରଟା। ତ ବାକିଟା ସବୁ ଫ୍ରିଜରେ ଭରା ହେବା, ଆର୍ ଏତ୍କି କିଟା ଭଜା ହଉଛେ, ଭାଏଲାଟା ଫ୍ରିଜରେ ଭରା ହେବା। ମିଲ୍କିକେ ଆଉ ଇଟାକେ ଦେଖୁନ୍ କେନ୍ତା କରୁଛନ୍ ସେମାନେ, ନଡ଼ିଆ ନୁଡ଼ି ଯାହା ଅଛେ ସବୁ କିଛି ଖାଉଛନ୍। ଇଟା ଆଧ୍ୟା ବି ଆଇଛେ, ସନ୍ଧ୍ୟା ବେଲ ଟାଇମ୍ ଦେଖୁନ୍ ବରା ଖାଉଛନ୍, କେନ୍ତା ବଢ଼ିଆ ସେ ସେମାନେ ବରା ଖାଉଛନ୍ ଦେଖୁନ୍। ଆର୍ ଟାଇମ୍ ପଡ଼ଲେ ମାଡ଼୍ ବି ଲାଗବେ। ତ ଚପଲ୍ ଯେତେବେଲେ ଖୁଲିକରି ଖ ବୋଇଲି ନେ, ସେତେବେଲେ ସେମାନେ ବିଲକୁଲ୍ ବି ନାଇଁ ବୋଲଛନ୍ ଚପଲ୍ ଖୁଲବାର୍ କେ। ଆଉ ନିଜେ ନିଜେ ଚପଲ୍ ମାନେ ପିନ୍ଧି ପିନ୍ଧି କରି ଉଲ୍ଟିଆ ଖାଇ ବସିଲେ। ଗୁଟେ ଘରେ ଯଦି ଚପଲ୍ ଖୁଲିଦେବି ନା, ଆର୍ ଗୁଟେ ପିନ୍ଧିଛେ ସେ ତ ମୁଇଁ ପିନ୍ଧମି ବୋଲୁଛେ। ତ ହେନ୍ତା କଲେ ଆଧ୍ୟା ଖୁଲିଥିଲା ନ, ହେଲେ ସେ ଦେଖିକରି ମିଲ୍କିଟା ଫେର୍ ସେ ପିନ୍ଧି ପକାଲା। ନହେଲେ ଆଧ୍ୟାଟା ଚପଲ୍ ଖୁଲସି, ଯେତେବେଲେ ବି ଖୁଲ୍ ବଲବ ସେ ସାଇଜ୍ କରି ରଖବା ତା ଚପଲ୍ କେ। ଆଉ ସଜେଇ ପୁରା ରଖବା, ଖୁଲବା ବି କେଡ଼େ ସୁନ୍ଦର କରି ସେ ଖୁଲସି ବି, ଖାଏସି ବି, ବହୁତ ବଢ଼ିଆ ସେ ଖାଇ ବି ଜାନୁଛେ। ଆଉ ତାର୍ ଗୀତ ମାନେ ତ ଶୁନିଥିବେ, କେନ୍ତା ବଢ଼ିଆ ଗାଏସି ବି ସିଏ। ତ ଛୁଆମାନେ ହେତ୍କି ଥିବାର୍ କଥା, ତାମାନେ ବହୁତ୍ ମଜା ଲାଗ୍ସି। ଆଉ ଆମ ମିଲ୍କି ଟିକେ ଛୋଟ୍ ହେଇଛେ ତାନୁ, ତ ସେଇଟା ପକେଇ ଉଡ଼େଇ କରି ବି ଖାଉଛେ। ତାକେ ହେଲାନ 2.5-3 ବରଷ୍ ଆଡ଼େ ହେଲାନ। ହଁ, 3 ବରଷ୍ କେତେ ହେଲାନ। ତ ଏଟା ସେ ଟିକେ ଜାନ୍ଲାନ, ଆଉ ସେ ଟିକେ ନାଇଁ ଜାନ୍ବା, ସେ ବି ତାକେ ବି ହେବା, ଅଗଷ୍ଟ 15 ତାରିଖ ଆସ୍ଲେ 2 ବରଷ୍ ହେବା ସେ ବି। ତ ଦେଖୁନ୍ କେନ୍ତା ବଢ଼ିଆ ସେ ଖାଉଛନ୍। ଆର୍ ମୋର୍ କାମ୍ ଧନ୍ଦା ବି ଏତେବେଲେ ସରିଥିଲାନ ରୁଟି କରାକରି, ଆଉ ମୁଇଁ ଏଇନେ ବସିଛେଁ ଆଉ ତାହାଙ୍କୁ ଦେଖୁଛେଁ। ହଁ, କେନ୍ତା ବଢ଼ିଆ ସେମାନେ ଖାଉଛନ୍, ନାହେଲେ ଥରିକେ ଏକା ମୁହେଁ ମୁହାଁ ଝିଣ୍ଟା ଝୁଣ୍ଟି ବି ହେଇଦେବେ। ଆଉ ଛୁଆମାନଙ୍କର୍ ସାଙ୍ଗେ ଯଦି ଥିବ ତ ଭଲ୍ କଥା, ଯଦି ନାଇଁ ଥିବ ତ କେନ୍ତା ରଡ଼ା କିଲ୍ଲା ହେବେ। ବଏଲେ ଦୁଇ ଲୋକ୍ କନ୍ଦା କୁନ୍ଦି ହେଇଯିବେ ତ ଭୁର୍ତଉଥିବ ନ ତେରୁ ଦୁଇ ଲୋକ୍ ଧରିକରି ଦୁଇ ଲୋକ୍। ହଁ, ଏନ୍ତା ହଉଛେ। ଚାଲୁନ୍, ଆପଣମାନେ କେନ୍ତି ତ ମନାଲେ ସାବିତ୍ରୀ ଉଆଁସ୍ କହେବେ, ସମସ୍ତେ ଭଲରେ ମନୁନ୍ ଆଉ ସମସ୍ତଙ୍କ ଯୁଡ଼ି ଭଲ୍ ହେଇକି ରହୁ, ସବୁଦିନ ଲାଗି ସେମାନେ ଖୁସିରେ ବି ରହୁନ୍। ଆଉ ଟିକେ ବି ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ ଟେ କରବେ ପ୍ଲିଜ୍, ଆଉ ସବସ୍କ୍ରାଇବ୍ ବି କରବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଭଲ୍ ପାଇବା ବି ଟିକେ ଦେବେ। ଆଉ ଏଇଟା ଦେଖୁନ୍, ପୁରା ସନ୍ଧ୍ୟା ଟାଇମ୍, ଉପର ବେଲା ଟାଇମ୍, ତ ଦେଖୁନ୍ କେନ୍ତା କରି ଆନ୍ଲାନ ମେଘ ପୁରା। ଆଉ ସବୁଦିନ ସନ୍ଧ୍ୟା ହେଲେ ଆମର୍ ଆଡ଼େ ହେନ୍ତା ହଉଛେ, ଆପଣମାନଙ୍କର ଫାଲେ କେନ୍ତା ହଉଛେ ଟିକେ ବତାବେ। ଡେଲି ଆମର୍ ଫାଲେ ଏନ୍ତା ହଉଛେ, 3, 3:30 ବାଜଲେ ଏଇଟା ଏନ୍ତା ହଉଛେ। ତ ମୁଇଁ ବି ଟିକେ ଯାଇଛେଁ ଭଟା ଆଡ଼େ, ଆଉ କିନ୍ଦ୍ରି କରି ଟିକେ ଆସ୍ମି କେଁ ଥିଲେ କି ମୁଇଁ ଭଟାରେ ପାପୋଛ୍ ଶୁଖେଇଥିଲି, ତ ସେଥିର୍ ଲାଗି ବୋଲି ମୁଇଁ ନେଇଯାଇଥିଲି। ତ କାଁ କରବ, ଯେନ୍ ହାବା ପବନ୍ ମାରୁଛେ, ନଡ଼ିଆ ଗଛରେ ବଡ଼୍ଡା ପଡ଼ବା ବୋଲି ମୁଇଁ ଗଲା ଭିଡ଼ିଓରେ କହିଥିଲି। ହେଲେ କେତେ ମେଘ ବର୍ଷା ଦେଖୁଛନ୍ ବଲବେ ଆପଣମାନେ। ହେଲେ କାଁ କରବ, ଏନ୍ତା ଭିଉ ମାନେ ଦେଖାବାର୍କେ ବହୁତ ମଜା ଲାଗ୍ସି, ଆଉ ଏନ୍ତା ଭିଉ ମିଲେ ବି ନେଇ ସହଜେ। ବହୁତ ବଢ଼ିଆ ଲାଗ୍ସି ଏନ୍ତା ଟାଇମ୍। ଗାଏ ଭଟାରେ ବୁଲବାର୍କେ ବହୁତ ଇଚ୍ଛା ହେସି, ହେଲେ କାଁ କରବ, କାମ୍ ଧନ୍ଦା ଲାଗି ଏନ୍ତା ବୁଲି ନାଇଁ ହୁଏ, ଘରେ କି ରହି ନାଇଁ ହୁଏ। ସବୁ ସୁଖ ପଲେଇଗଲା। ଯେତେବେଲେ ବାହାରି ଥିବ ନି, ଯେତେବେଲେ ବିହା ନାଇଁ ହେଇଥିବ, ସେତେବେଲେ ସବୁ ସୁଖ ପାଇପାରବ। ଏନ୍ତା ବେଲେ ଆମେ ବୁଲି କିନ୍ଦିରି କେତେ କଥା ହେଇଯାଉଥିଲା। ଆଉ ଇହାଛିନି ଆଉ କିଛି ବି ହେଇ ନାଇଁ ପାରବା। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ ଟେ, ସବସ୍କ୍ରାଇବ୍ ଟେ କରବେ। ଇନ ମୁଇଁ ରଖୁଛେଁ। ଜୁହାର, ଗୁଡ୍ ନାଇଟ୍।